ଅଲ୍, ଜୁହାର, ଜୟ ମା ସମଲେଇ। Welcome to my new vlog. ତ ଚଲୋ, ଭିଡିଓ ଷ୍ଟାର୍ଟ କର୍ମା। ଭିଡିଓ ଲାଷ୍ଟ ଯାକ ଦେଖବ, ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଏଇଟା ଆମେ ରେଡି ହେଇକରି ସବେ ବାହାରିଲୁନ ବିହାଘର। ବିହାଘର ଆସିଛୁ ମୋର୍ କାକାର। ଏତେ ଲୋକ ଅଛୁ ଇନକା, ଆଉ ସେଦି ମୋର୍ ମାଉସୀ ମାନେ ଗଲେନ। ତ ଚାଲ, ବରବାବୁକେ ଟିକେ ଦେଖାମା, ମତଲବ ଆମର୍ କାକାକେ। 1 ବଜଲାନ, ଏଖେନ୍ ଯାଉଛୁ ଇଦି ବରାତି। ତ ଯାଉଁ, ଚାଲ। ଏଟା ମୋର୍ ବହେନ୍ ରେଡି ହେଇକରି ବାହାରଲାନ, ଆଉ ଆସୁଛନ୍। ରେଡି ହେଇକରି ବାହାରଲା ବାଦ ଏଟା ମୋର୍ ସାଙ୍ଗର ମା ଗାଲ୍ ସିକରେ ତାପନେ। ତ ଏଟା ଆମେ ବାହାରେ ସବେ ଠିଆ ହେଇଛୁଁ, ଦେଖ ଏନା ବନେଇଛନ୍ ଫୁଲ୍, ଚୁଟି କାଟିଛନ୍, କଲର୍ ସ୍ଥାପିଛନ୍। ଏଟା ଆମର୍ ଗୁରୁ ବାବୁ ଗହଦି ଦେଇଛେ ସେମାନକେ, ଆଉ ଏନେ ଛୁଆମାନେ ସହିତ ଅଛନ୍। ଆରେ ଦେଖ, କିନ୍ଦୁଛନ୍, ଗାଲ୍ ସେକବେ ଏଖେନ୍ କାକା ମାନେ। ଇଟା ଦେଖ, ଆମେ ସବେ ବରାତି ବାହାରି ଗଲୁ। ଠିଆ ହେଇଥିଲା ଗାଡ଼ି, ଆମର୍ ଗାଡ଼ି ଛାଡ଼ିଥିଲା ନ। ଏଟା ହେ ଗାଁର, ମାନେ ଯେନ୍ ହେ ଗାଁର ରାସ୍ତା ଛକ୍ ଅଛି ନ, ହନୁମାନ ମନ୍ଦିରଟେ ଅଛି ବୋଲେ ଏଟା ପୂଜା କରୁଛନ୍। ଯାଏସନ୍ ନା ମନ୍ଦିର ପାଖେ ଭେଟିଲେ ପୂଜା କରସନ୍, ତ ସେନ ପୂଜା କରୁଛନ୍। ଏଟା ଆମେ ଏଟା ଠିଆ ହେଇଛୁଁ, ତାକର୍ ପଛ୍ ପଛ୍ ଯିମୁ, ସେ ବି ବରାତି ଗାଡ଼ି। ଏନୁ ବାହାରିକରି ଦେଖ, ଆମେ ଗାଡ଼ିର ଆଗକେ ପଲେଇ ଆଇଲୁ, ଏଟା ଆମର୍ ପଛ୍ ଆଡ଼େ ବରାତି ଗାଡ଼ି ଆସୁଛେ। ଆମର୍ ଓଭରଟେକ୍ କରସି, ପଲାସି, ଆମେ ଟିକେ ସୁସ୍ତା ଯିସୁଁ ତାକର୍ ପଛେ ପଛେ। ଗାଁ ତ ଦେଖିନି ନା, ତ ତାପରେ ହିଁ ପହେଲା ଯିବେ। ଆର୍ ଆସିକରି ଆମେ ଆସିକରି ଏଟା ବରାତି ପହଞ୍ଚି ଗଲୁନ। ସେନ ବରାତି ଗାଡ଼ି ଅଛେ। ଏଟା କାହାର ଘର ଗୁଟେ ଢୁକି ଯାଇଛୁ ତ ବାବାରେ। ବାହାରେ ଟିକେ ପୁରା ବଢ଼ିଆ ଚାଷ କରିଛନ୍ ଏନେ। ଏଟା ସଭେ ବରାତି ଆସିଛୁ ଟୁକେଲ ମାନେ। ଆର୍ ଦେଖ, ଆମର୍ ସୁମିକେ ଦେଖ, ପୁରା ଫଟୋ ହେଉଛେ। ଏମାନଙ୍କର ଘର ବହୁତ ସୁନ୍ଦର ବି ଅଛେ। ଭିତର ଯିମା? ନାଇଁ ଯାଉଁ। ଦେଖ, କୁନ୍ଦୁରୁ ଚାଷ କରିଛନ୍, ଆଉ ସେଠି ପୁରା ମିର୍ଚା, ଝୁନଗା, ତୁମର ସବୁ ଚାଷ କରିଛନ୍। ଭଲ୍ ଲାଗଲା ଗାଁଟା, ଗାଁ ଲେଖି ଅଛେ। ଆଉ ବରାତି ଏନ୍ତା ଜାଗାରେ ପକେଇଛନ୍ ନା, ଦେଖିଲେ ପୁରା ତୁମେ ପୁରା ଖୁସ୍ ହେଇଯିବ। ତ ଚାଲ ଦେଖାବି କେନ୍ତା ଜାଗାରେ ବରାତି ପକେଇଛନ୍। ଦେଖ, ବାବୁ ଛୁଆ କେନ୍ତା ବତକୁଛେ ଯେ। ଏ ଦିଆ ତ ବାବୁ, ଓଏ, ଓଏ। ତାକର ଘର ଆଇଛୁ ଇଟା ଆମେ। ଇ ବାବା, ନି ପଡ଼ି ହବ, ଇଦି ଆସ ଇଦି। ଓଏ ବାବୁ, ଫୁଲେଇ ଯାଇଛନ୍ ଆମକେ। ଏ ତାକର ବାହାରେ ଲେଖା ସବେ ଠିଆ ହେଇଛୁ। ଚଲୋ ଯାଅ, ଆସ। ଚଲୋ। ରହ, ତମକୁ ବତଉଥିଲି ନା, ଆମେ କେନ୍ତା ଜାଗାନେ ଦେଇଛନ୍ ବରାତି କହିକରି। ରହ, ସେନେ ଦେଖ, ପାଏନ୍ ଗୁଲୁଛନ୍ ଲୋକମାନେ। ଏନା ଗାଡ଼ି ଥି ଅଛନ୍ କାକା ଘରେ। ଆଉ ଏଟା ଆସୁଛେ ବରାତି। ଏନେ ବସି ଯାଇଛୁ ଆମେ ଏରା। ହାନେ ବସବାର୍ ଲାଗି ଆମକେ ଦେଇଛନ୍। ଜଙ୍ଗଲ ଗାଁ ଏନେ କ୍ଲବ୍ ନିନ। ତ ଦେଖ। ସଭେ କା ଲାଇବ। ହେ ଦେଖ, ପଲଉଛେ ଅନିଲକେ ଦେ। ଓଏ! ଇଟା ଟୁକେଲ୍ ଘର ଦିନୁ ଆସିଛନ୍ କାଠି କରାବାର୍ ଲାଗି। ନାସ୍ତା କରାସନ୍ ନା ବର୍ ବାବୁକେ। ତ ଦେଖ କେନ୍ତା ମୁହଁକେ ଧୁଇ ଦଉଛନ୍। ଇଟା ତାକର୍ ଶାଲୀ ଅନ୍। ଇନ କାଠି ଦେବେ, ନାସ୍ତା କରାବେ, ଆଉ ସେନୁ ପଲାସନ୍। ତ ଦେଖ କେନ୍ତା କେନ୍ତା କରୁଛନ୍ ଯେ। ତ ଏଇଟା ମୁଇଁ ବିହାଘର ଯାଇଥିଲି ବୋଲି ବାବୁ ମୋର୍ ଭିଡ଼ିଓ ଦେଖସନ୍, ତ ମନେ ଆସିଲେ କଥା ଲାଗଲି, ସେମାନେ ବି ମୋର୍ ଭିଡ଼ିଓ ଦେଖସନ୍। ଏଇଟା ଆସିଲେ ବୋଲି ଖାଇ କରି ଦେଲି। ଏଇଟା ବି ମୋର୍ ବହେନଟେ, ମୋର୍ ଭିଡ଼ିଓ ଦେଖସନ୍, ସେମାନକେ ବି ମୋର୍ ଭିଡ଼ିଓରେ ଆନଲି। ଷ୍ଟାର୍ଟ। तो पैसा मेरा सिर ले लो। ହେନ ମୁଇଁ ଭେଟ୍ ପଡଲି ଇମାନକର୍ ସାଙ୍ଗେ, ମୋର୍ ଭିଡ଼ିଓ ଦେଖସନ୍ ମୋର୍ ବହେନ୍ ମାନେ, ତ ଆଉ ଦିଦି ଟିକେ ଫଟୋ ମାରଲେ।